ଜୁହାର, ଜୟ କୋଶଲ। ଆଏଜର ଭିଡିଓରେ ମୁଇଁ ଆପଣମାନକେ ଆମର ପଶ୍ଚିମ ଓଡ଼ିଶାର ବା କୋଶଲାଞ୍ଚଲର କିଛି ବହି ଦେଖାବି ବା ସଜେଷ୍ଟ କରବି, ଯେନ୍ ବହିମାନେ କି ଆପଣମାନେ ପଢ଼ବାର୍ କଥା, ଯାର୍ ଦ୍ୱାରା କି ଆପଣମାନେ ଆମର କୋଶଲ ଅଞ୍ଚଲର ଇତିହାସ ବାବଦରେ ଜାଣିପାରବେ, ଆଉ କୋଶଲ ରାଏଜ୍ କାଏଁ ଯେ ମାଙ୍ଗ ଉଠୁଛେ ସେଟା ଜାଣିପାରବେ, ଆଉ ଯେନ୍ କଳା, ସଂସ୍କୃତି, ଖାନ୍ ପାନ୍, ପିନ୍ଧନ୍ ଓଢ଼ନ୍ ଓଡ଼ିଶାରନୁ ଯେନ୍ ଭିନ୍ନ ଅଛେ, ସେ ସବୁ ନିହାତି ଭାବରେ ଜାଣିପାରବେ। ତ ଯେତେ ସବୁ ବହି ମୁଇଁ ଆପଣମାନକେ ଦେଖାବି, ସେଟା ସୁଜିତ ମହାରଥା ଲିଖିଛନ୍, ସେ ହଉଛନ୍ ଆମର ନୂଆପଡ଼ାର। ତ ଦେଖିପାରୁଥିବେ, ତାଙ୍କର ବହି ଇହାଦେ ମୋର୍ ପାଖେ ଅଛେ, ପାଞ୍ଚ ଖଣ୍ଡ ଅଛେ, ଛଅ ଖଣ୍ଡ ବହି ଥିଲା। ଆଉ ଗୁଟେ ବହିରେ ସବୁ କିଛି ସେ ଲେଖିଛନ୍, ଯେନ୍ଟା କି କୋଶଲ ରାଏଜ୍ କାଏଁ ଯେ ଦରକାର, ପ୍ରୟାଗ ଦତ୍ତ ଯୋଶୀ କିଏ ହେ, କେନେ ଇ କୋଶଲ ଆନ୍ଦୋଳନକେ ଆଗକେ ନେବାକେ କାଏଁ ଯେ ଚାହୁଁଛନ୍, ସେ ସବୁ ଡିଟେଲ୍ସରେ ଲେଖା ହେଇଛେ। ତ କିଛି ଲୋକ୍ ନାଇଁ ପଢ଼ି କରି, ନାଇଁ ଜାନି କରି ଯେନ୍ଟା କି କମେଣ୍ଟ କରିଦେସନ୍, କିଏ ଆସିକରି ମେସେଜ କରିଦେସି, କିଏ ଆସିକରି ପୋଷ୍ଟ କରିଦେସି, ଯାର୍ ଦ୍ୱାରା କି ଲୋକମାନେ ଗୁନ୍ଦଲେ ହେଇଯାଏସନ୍ ଆଉ ନାଇଁ ଜାନିପାରନ୍। ଆଜକାଲ କାଣା ହଉଛି କି ବେକାରିଆ ଭିଡିଓ ଦେଖବେ, ହେଲେ ନଲେଜର ଭିଡିଓ ନାଇଁ ଦେଖନ୍। କାଏଁ ଯେ କି ସେମାନଙ୍କର ଯେନ୍ ଡୋପାମାଇନଟା ଅଛେ, ସେମାନେ ଖାଲି ପ୍ଲେଜର, ଟିକେ ସମିଆ ଲାଗି ଯେନ୍ ପ୍ଲେଜରଟା ଦେସି, ସେମାନେ ଭାବସନ୍ ଯେ ସେମାନେ ଭଲ୍ ଆଚିଭମେଣ୍ଟ କରୁଛନ୍ ବୋଲିକରି ସେମାନେ ସେଟାକେ ଭାବିକରି ସେମାନେ ସେଟା ଏକା ଦେଖସନ୍ ଆଉ ପଢ଼ସନ୍। ତ ପହଲା ଯେନ୍ ବହିଟା ଅଛେ, ମୁଇଁ ଆପଣମାନକେ ଦେଖାବାକେ ଚାହୁଁଛେଁ। ତ ଇ ଯେତେ ବି ବହି ଲେଖିଛନ୍, ଇଟା ସୁଜିତ ସିଂ ମହାରଥା ଲେଖିଛନ୍। ଆଉ ସୁଜିତ ସିଂ ମହାରଥାଙ୍କର ବାବଦରେ ପଛ୍ ଆଡ଼େ ଦିଆଯାଇଛେ, ତ ତାଙ୍କର ଡିଟେଲ୍ସ ମୁଇଁ କହିଦଉଛେଁ। ତାକର ବୁଆ ହେଲା ରାମପ୍ରତାପ ସିଂ ମହାରଥା, ଆର୍ ତାଙ୍କର ମା ହେଲା କୁମୁଦିନୀ ସିଂ ମହାରଥା। ଜନମ ଠାନ୍ ହେଲା ଦେଓବାହାଲ ଖରିଆର, ନୂଆପଡ଼ା। ଇହାଦେ ନୂଆପଡ଼ାରେ ରହୁଛନ୍, କୁଶଲୀ ନଗରରେ। ଆଉ ତାଙ୍କର ଯଦି ବହି ମଗାବାକେ ଚାହୁଁଛନ୍, ଇ ସବୁ ବହି, ବେଲେ ମୁଇଁ ଆପଣମାନକେ ଡିସ୍କ୍ରିପସନରେ ଦେଇଦେବି, ତ ତାଙ୍କର ଫେସବୁକ୍ ଲିଙ୍କ ବା ତାଙ୍କର ନମ୍ବର, ଯାର୍ ଦ୍ୱାରା କି ଆପଣମାନେ ମଗେଇ ପାରବେ। ତାର୍ ମାନେ ନାଇଁ ଭାବନ୍ ଯେ ମତେ ଇ ସବୁ ବହି ପ୍ରମୋସନ୍ କରବାର୍ ଲାଗି ମିଲିଛେ। ତ ଇ ସବୁ ଯେତେ ବହି ଅଛେ, ଛଅ ଖଣ୍ଡ ବହି, ମୁଇଁ 600 ଟଙ୍କା ଦେଲି ଆଉ କିଣିଥିଲି, ଆଉ ଇହାଦେ ପଢ଼ଲା ପରେ ମୁଇଁ ଇଟାକେ ଆପଣମାନଙ୍କର ସାମନାରେ ରିଭ୍ୟୁ କରୁଛେଁ ବା ସଜେଷ୍ଟ କରୁଛେଁ, କାଏଁ ଯେ କି ଇ ବହି ସବୁ ଭଲ୍ ଭାବରେ ଲେଖା ଯାଇଛେ। ତ ଆପଣମାନକେ ମୁଇଁ କହିଦେବାକେ ଚାହୁଁଛେଁ ଯେ ସେ ପହଲା ଯେନ୍ ଆମର ପ୍ରୟାଗ ଦତ୍ତ ଯୋଶୀ ଯେନ୍ ଅଛନ୍, ତାଙ୍କର୍ ସାଙ୍ଗେ ତାଙ୍କର୍ ବହୁତ ଭଲ୍ ମିଲାପ ଥିଲା। ଆଉ ପ୍ରୟାଗ ଦତ୍ତ ଯୋଶୀ ତାଙ୍କୁ ସପି ଦେଇଛନ୍ ଯେ ଆମର ଇ ଯେନ୍ କୋଶଲି ଭାଷାଟା ଅଛେ, ଆମର ଯେନ୍ 10ଟା ଜିଲ୍ଲାର ଭାଷାଟା ଅଛେ, ଆମର ପରମ୍ପରାଟା ଅଛେ, ଇଟାକେ ଆଗକେ ନେବାର୍ ଲାଗି ଆଉ କୋଶଲ ରାଏଜ୍ ସ୍ୱତନ୍ତ୍ର ଗୁଟେ ରାଜ୍ୟର ହକ୍ ଲାଗି। ତ ଆସୁନ୍ ଦେଖମା କେଁ କେଁ ବହି ରହିଛେ। ପହଲା ରହିଛେ ଯେନ୍ଟା କି କୋଶଲି ବର୍ଣ୍ଣ ବିନ୍ୟାସ। ତ ଇ କୋଶଲି ବର୍ଣ୍ଣ ବିନ୍ୟାସରେ ଆମକେ ଦିଆଯାଇଛେ ଯେନ୍ଟା କି ଯେନ୍ ସ୍ୱର ବର୍ଣ୍ଣ, ବ୍ୟଞ୍ଜନ ବର୍ଣ୍ଣ, ଆଉ କେନ୍ ଲିପି, ଲିପି କାହିଁରୁ ଆସଲା, ସେ ସବୁ ଇ ବହିରେ ଦିଆଯାଇଛେ। ତ ଦେଖିପାରୁଥିବେ, ଗୋଟେ ଛୋଟିଆ ବହି ହେ, ଇତିନେ ଆପଣମାନେ ବହୁତ ଜଲ୍ଦି ଜାନିପାରବେ ଯେ କାଣା ସବୁ ରହିଛେ। ତାର୍ ସଙ୍ଗେ ସଙ୍ଗେ ଆମର ଡିକ୍ସନେରୀ, ଯେନ୍ଟା କି ଆମେ ଓଡ଼ିଆରେ କାଣା କହେସୁଁ, ତାର୍ ପରେ ସମ୍ବଲପୁରୀ ବା କୋଶଲିରେ କାଣା କହେସୁଁ, ସେ ସବୁ ଦେଇଛେ। ତ ପହଲା ମୁଇଁ ଆପଣମାନକେ ଦେଖେଇ ଦେବାକେ ଯାଉଛେଁ ଯେ କୋଶଲି ବର୍ଣ୍ଣ ବିନ୍ୟାସ, ସ୍ୱର ବର୍ଣ୍ଣ ଦେଇଛେ 1, 2, 3, 4, 5, 6, 7, 8। ଆଠଟା ଆମର ଯେନ୍ଟା କି ରହିଛେ, ଇତିନେ ଦେଖିପାରୁଥିବେ ସ୍ୱର ବର୍ଣ୍ଣ। ତ ଅ, ଆ, ଇ, ଉ, ଏ, ଓ, ଅଁ, ତାପରେ ଅନୁସର୍ଗ, ବିସର୍ଗ, ଏନ୍ତି ଯେନ୍ଟା କି ଦିଆଯାଇଛେ। ତ ଦେଖିପାରୁଥିବେ, ଇତିନେ ବହୁତ ବଢ଼ିଆ ବଢ଼ିଆ ସୁନ୍ଦର ୱାର୍ଡ ବି ଦିଆଯାଇଛେ। ଅ ରେ ଅଡ଼ା, ତାରପରେ ଆ ରେ ଆମ୍ବ, ଇ ରେ ଇଲା, ଉ ରେ ଉମ୍ଲେଇ, ତାପରେ ଏନ୍ତି ଦିଆଯାଇଛେ। ତାପରେ ଏ ରେ ଏକ, ଓ ରେ ଓସୋ, ଅଁ ରେ ଅନ୍ତରା, ଅଁ ରେ ଅଙ୍ଗରା। ତ ତାପରେ ବ୍ୟଞ୍ଜନ ବର୍ଣ୍ଣ ଦିଆଯାଇଛେ। ବ୍ୟଞ୍ଜନ ବର୍ଣ୍ଣରେ ବି କିଛିଟା ଯେନ୍ଟା କି ଯେନ୍ ବର୍ଣ୍ଣ ଅଛେ, ସେ ବର୍ଣ୍ଣମାନ କିତିରେ ଛାଡ଼ା ଯାଇଛେ, ଯେନ୍ଟା କି ଓଡ଼ିଆରେ କିଛି ଅଧିକ ଅଛେ, ଯେନ୍ଟା କି ତିନେ ତାଲବେ ଶ, ତାରପରେ ମୂର୍ଦ୍ଧନ୍ୟ ଶ, ଇ ସବୁ ନାଇଁ ଲାଗବାର୍। ତ ଏନ୍ତି ରହିଛେ। ତ ଦେଖିପାରୁଥିବେ, ବହୁତ ବଢ଼ିଆ ଲେଖିଛନ୍ ଇ ବହିରେ। ତ ଆପଣମାନେ ଏଥିରେ ଜାନିପାରବେ, ଯୁକ୍ତା ସବୁ କିଛି ଏଥିରେ ଦିଆଯାଇଛି। ତ ତାରପରେ ସେକେଣ୍ଡ ବହି ଦେଖ, କୋଶଲି ଗୀତ ଗଙ୍ଗା ଦିଆଯାଇଛେ। ତ ଦେଖିପାରୁଥିବେ, ଏଥିରେ ବହୁତ ସାରା କବିତା ଲେଖାଯାଇଛେ, ଯେନ୍ନ କି ଆପଣମାନେ ଏଟା ପଢ଼ି ପାରବେ, କୋଶଲି ଗୀତ ଗଙ୍ଗା। ତାରପରେ ପ୍ରେମର ଦ୍ୱିତୀୟ ସିଢ଼ି, ଇଟା ଗୋଟେ ଦେଖିପାରୁଥିବେ, ଗୋଟେ ବହୁତ ଭଲ୍ ପ୍ରବନ୍ଧ ଲେଖାଯାଇଛେ, ଯେନ୍ଟା କି ପ୍ରେମର ଦ୍ୱିତୀୟ ସିଢ଼ି, ସୁଜିତ ସିଂ ମହାରଥା ଲିଖିଛନ୍। ତ ଇ ସବୁ ବହି ଆସିଗଲା ନା, ତ ଇଟା ସବୁ ପଢ଼ି ପାରବେ। ତାରପରେ ମୁଇଁ ଆପଣମାନକେ ଆଉ ଗୁଟେ ବହୁତ ବଢ଼ିଆ ବହି ସଜେଷ୍ଟ କରବି, ଲାଷ୍ଟ ପତେ ଦେଖୁନ୍, ଯାର ଦ୍ୱାରା କି ଆପଣମାନେ ଜାନିପାରବେ। ତାରପରେ ଇଟା ହଉଛେ କୋଶଲି ବ୍ୟାକରଣ, ଯେନ୍ଟା କି କୋଶଲି ବ୍ୟାକରଣ। ପହଲାଟା ଯେନ୍ଟା ଥିଲା, ଇଟା ଯେନ୍ ଆମର ମୀନ ବହି କହେସୁଁ, ଯେନ୍ ମୀନ ଛାପ ଥିସି ଓଡ଼ିଆରେ, ସେନ୍ତି ବହି ହେ, ଯେନ୍ଟା କି ବର୍ଣ୍ଣବୋଧ। ଆଉ ଇଟା ହଉଛେ ଯେନ୍ଟା କି କୋଶଲି ବ୍ୟାକରଣ, ମାନେ ଏଥିନେ ବ୍ୟାକରଣ ଦିଆଯାଇଛେ, ଦେଖିପାରୁଥିବ ଇଟା। ତ ସବୁ ଦେଇଛେ, ବିଭକ୍ତି, କାରକ ସବୁ ଦିଆଯାଇଛେ, ସର୍ବନାମ, ଯେନ୍ଟା କି ପାର୍ଟ ଅଫ୍ ସ୍ପିଚ୍ ସବୁ କିଛି ଦିଆଯାଇଛେ। ତାରପରେ ଏନ ଦେଖିପାରୁଥିବ ବିଶେଷଣ, ସବୁ କିଛି, ଭର୍ବ, ଏଭ୍ରିଥିଙ୍ଗ ଧରି ପାରବ। ଧ୍ୱନି ଲିପି କାହାକେ କୁହାଯାଏସି, ଭାଷା କାହାକେ କୁହାଯାଏସି, ତ ସେ ସବୁ ଦିଆଯାଇଛେ। What is language, କାଣା କେନ୍ତା କରି ଧ୍ୱନି ବନସି, ଭାଷା କେନ୍ତା କରି ସୃଷ୍ଟି ହେଇଛେ, ସେ ସବୁ ଯେନ୍ତା ଆମେ ପଢ଼ିଥିଲୁ, ଯେନ୍ତା କି 8, 9, 10 କ୍ଲାସ୍ ସମୟରେ ଯେନ୍ ଆମେ ଓଡ଼ିଆରେ ପଢ଼ିଥିଲୁ, ସେ ସବୁ ଏଥିରେ ଆମର କୋଶଲି ଭାଷାରେ ଦିଆଯାଇଛେ। ତାରପରେ ଗୋଟେ କୋଶଲି କଥାନି ମାଲା ଦିଆଯାଇଛେ। ତ ଦେଖିପାରୁଥିବ, ଏଥିରେ ପୁରାପୁରି କାହାଣୀ ମାନେ ବହୁତ ସାରା ଭରିଛେ। ତ ଆଉ ଗୋଟେ ବହି ମୁଇଁ ଆପଣମାନକେ କହିଦେବାକେ ଚାହୁଁଛେ ଯେ କୋଶଲି ପ୍ରବନ୍ଧ ବୋଲିକରି ଗୋଟେ ଅଛେ। ତ I think Koshali ପ୍ରବନ୍ଧ, ହଁ, କୋଶଲି ପ୍ରବନ୍ଧ ଅଛେ। ସେଥିରେ ଏକା ଦିଆଯାଇଛେ ଯେ ଆମର ପ୍ରୟାଗ ଦତ୍ତ ଯୋଶୀ ଆଉ ଯେନ୍ ସୁଜିତ ସିଂ ମହାରଥା ଆଜ୍ଞା ଯେନ୍ ଅଛନ୍, ତାଙ୍କର୍ କେନ୍ତା କରି ତାଙ୍କର୍ ପରିଚୟ ହେଇଥିଲା, କାଣା ହେବାର୍ କଥା, କେନ୍ତା କରି କୋଶଲ ରାଏଜ୍ ହେବାର୍ କଥା, କାଏଁ ଯେ ଇ ଆମର୍ କେନ୍ ଆମର୍ ଲିପି ମାନେ ରହିଛେ, ଆଗରୁ ଲିପି ଯେତେବେଲେ ଥିଲା, କେନ୍ତା କରି ଯାଇଛେ, ତ ଜଗନ୍ନାଥ ସଂସ୍କୃତି କାଣା ଅଛେ, ସେ ସବୁ ସେ ବହିରେ ରହିଅଛେ। ତ ଆପଣମାନେ ନିହାତି ଭାବରେ ସେଟା ପଢ଼ବାର୍ କଥା। ତ ସେ ବହି ଇହାଦେ କିଏ ନାଇଁ ନେଇଯାଇଛେ ପଢ଼ବାର୍ ଲାଗି ବା କାଏଁ କରବାର୍ ଲାଗି, ମୁଇଁ ତ ନାଇଁ ଜାନେ, ଖୋଜଲି, ବହୁତ ଟାଇମ୍ ହେଲା, ନାଇଁ ମିଲଲା। ତାରପରେ ମୁଇଁ ଭାବଲି ଯେ ଭିଡ଼ିଓ ବନେଇ ଦେସି। ତାରପରେ ଆଉ ଗୁଟେ ଇହାଦେ ବହୁତ ବଢ଼ିଆ ବହି ଆସବାକେ ଯାଉଛେ। ତ ସକେତ ସିଂ ଆଜ୍ଞାଙ୍କର, ଶ୍ରୀଭୂଷଣ ଆଜ୍ଞାଙ୍କର ଗୋଟେ ବହି ଆସବାକେ ଯାଉଛେ। ସେ ବହିରେ ବି ଆପଣମାନେ ପାଇପାରବେ। ସେ ବହି ବି ମୁଇଁ ବହୁତ ଜଲ୍ଦି କହିଛେଁ ଆଜ୍ଞାକେ, ଯେତେବେଲେ ପବ୍ଲିକେସନ୍ ପ୍ରିଣ୍ଟ ଚାଲିଛେ, ସେ ପ୍ରିଣ୍ଟ ହେଲା ପରେ ମୁଇଁ ଆପଣମାନକେ ପଢ଼ିକରି ସେଟା କହେବି। ଆଉ ଆଗକେ ହେଲେ ମୁଇଁ ତାର ବୁକ୍ ସମେରି ବି ଆପଣମାନକେ ରିଭ୍ୟୁ କରବି। କାଏଁ ଯେ କି ପଢ଼ୁଥିବି ମୁଇଁ ଆଉ ଯଦି ଆପଣମାନକେ ନାଇଁ ଦେଖାବି ବା ନାଇଁ ବୁଝାଇ ବେଲେ ଖାଲି ସୀମିତ ହେଇଯିବା। ତ ଆପଣମାନେ ଯଦି ନାଇଁ ପଢ଼ଲେ ବେଲେ ଭିଡ଼ିଓ ମାଧ୍ୟମରେ ବି ଜାଣିପାରବେ, ଯାର ଦ୍ୱାରା କି ବୁକ୍ ସମେରି ବି ଆଗକେ ଆସବା। ତ ବହୁତ ବହୁତ ଧନ୍ୟବାଦ ଯେନ୍ ମାନେ ବି ଲେଖୁଛନ୍, ଯେନ୍ ଆମର କଳା ସଂସ୍କୃତି, ଆମର ଭାଷା ପରମ୍ପରାକେ ବଞ୍ଚାବାର ଲାଗି। କାଏଁ ଯେ କି ଇହାଦେ ଆପଣମାନେ ଦେଖୁଥିବେ କିଛି କିଛି ଗାଁର ନାଁ ଯେନ୍ତା କି ଓଡ଼ିଆ ବାରି ଦେଇ ଦିଆଗଲା ନା, ଯେନ୍ତା କି ମୁଡ଼ା ଗାଁକେ ଥିଲେ ଲାଷ୍ଟରେ ଯଦି ମୁଡ଼ା ଲାଗିଥିବା ବେଲେ ମୁଡ଼ା ବେଲେ ବନ୍ଧକେ ବୁଝାସି, ସେଟାକେ ମୁଣ୍ଡା କରି ଦିଆଯାଉଛେ। ଯେନ୍ତା କି ପାଲି ଯେନ୍ତା ଥିସି, ପାଲିକେ କାଣା କରିଛନ୍ କି ସେମାନେ ବାଣୀ ଲ କରୁଛନ୍, ଲି କରିଦଉଛନ୍। ତାରପରେ କାଣା ହଉଛେ, ପୁର୍, ପୁର୍ ବେଲେ ଗୁଟେ ସହରକେ ବୁଝାସି, ସେନ୍ତା ପୁର୍ ମାନକର୍ ନାଁ ବି ଅଲଗା ଅଲଗା ଚେଞ୍ଜ କରିଦଉଛନ୍। ତ ଯେନ୍ ଓଡ଼ିଆରେ ଯେନ୍ ଲେଖା ଯାଇଛେ, କିଛି ଏନ୍ତି ଲେଖି ଲେଖି କରି ଅଲଗା ଅଲଗା ନାଁ ମାନେ ଦି ଦିଆଗଲା ନା। ଆଉ ଆଜକାଲ ଆଉ ସେ ସମ୍ବଲପୁରୀ ୱାର୍ଡ ମାନେ ଶୁନବାର୍ କେ ନାଇଁ ମିଲବାର୍, ଯାର ଦ୍ୱାରା କି ଲୋକମାନେ ଜାନି ନାଇଁ ପାରବାର୍। କୋଠେନ୍, ଟେଣା, ତାରପରେ ମାଚି, ତାରପରେ କାଣା କୁହାଯାଏସି କି କୁଲା, ଝାପି, ଝିଞ୍ଜାର୍, ତାରପରେ ଏନ୍ତି କରାଟ, ଏନ୍ତି ଜିନିଷ୍ ମାନେ ଅଛେ ଯେନ୍ଟା କି ଆଉ ସେ ସବୁ ଶବ୍ଦ ମାନେ ଆଉ ଦେଖବାକେ ନାଇଁ ମିଲବାର୍। ଯେନ୍ତା କି ଟିଟିରି ଉପରେ ବିରି ପୁରେନ୍, ଆ ଫନ୍ଦା କେ ଯା ଫନ୍ଦା, ଏନ୍ତି ବହୁତ ସାରା କଥା ମାନେ ବି ରହିଛେ। ଆଉ ବହୁତ ସାରା ଏନ୍ତି ଲୋକ୍ କଥା ବି ରହିଛେ, ଯେନ୍ଟା କି ଆଜକାଲ ଲୁକି ଯାଉଛେ। ମୁଇଁ ବି କିଛି ଲେଖିଥିଲି, ଯେନ୍ଟା କି ମୁଇଁ ମା ପାଖନୁ କିଛି ଯେନ୍ କୁହାଯାଏସି କଥା ମାନେ, ସେ ସମ୍ବଲପୁରୀ ୱାର୍ଡ ବି ମୁଇଁ କିଛି ଲେଖିଛେଁ। ଆଉ ଆଗକେ କିଛି ଲେଖବାକେ ଯେ ମୁଇଁ ବି ଚେଷ୍ଟା କରିଛେଁ, କାଏଁ ଯେ କି ଇ ସବୁ ଭଲ୍ ଲାଗୁଛେ। ତ ଏଇଟା ହିଁ ଥିଲା। ତ ଆପଣମାନଙ୍କର ମତାମତ କାଣା ନିହାତି ଭାବରେ କହେବେ। ତ ଡିସ୍କ୍ରିପ୍ସନରେ ଲିଙ୍କ୍ ଦେଇ ଦେଇଛେଁ, ଆପଣମାନେ ଯାଇକରି ତାଙ୍କର ନମ୍ବରରେ କଣ୍ଟାକ୍ଟ କରି କରି ଆପଣମାନେ ପାଇପାରବେ। ତ ରହୁଛେଁ, ଜୁହାର।